ଏବେ ଆମେ ଆଉ ଗୁଟେ ଡିଜାଇନ୍ କର୍ମା। ଇଟା ଯେନ୍ତା କି ଆମେ C ଟାଇପ୍‌ର କରିଥିନା, ତ ଇଟା ଆମେ କାଣା କରିଥିନା, ଇ C କରିଥିନା, ବାକି ଆମେ ଇଟା ଇ C କର୍ମା। ଏନ୍ତା ଆମେ ଇଆଡ଼ୁ ଷ୍ଟାର୍ଟ କରୁଛୁ ନା C, ଆମେ ଇଆଡ଼ୁ ଷ୍ଟାର୍ଟ କର୍ମା C, ଏନ୍ତା କରି। ଠିକ୍ ଅଛେ। ତ ଦେଖୁନ୍, ମୁଇଁ ଦେଖେଇ ଦଉଛେ। ଏନ୍ତା କରି ତାର୍ ଉପରେ ଫିର୍ ଗୁଟେ ଏବେ C କର୍ମା, ଏନ୍ତା C କର୍ମା। ଇଟା ଏନ୍ତା C କରିଥିନା, ଏବେ ଏନ୍ତା C କର୍ମା। ଫିର୍ ଇଟା ଏନ୍ତା C କନା, ଇଟା ଉଲ୍ଟା C କର୍ମା, ଏନ୍ତା। ଯେନ୍ତା କି ଇଟା ଇଆଡ଼େ କରିଥିନା, ଫିର୍ ଇଆଡ଼େ କନା, ଇଟା ବି ହେନ୍ତା କର୍ମା, ଇଟା ବି ହେନ୍ତା କର୍ମା। ତ ଦେଖୁନ୍ ଭଲସେ, ଏନ୍ତା, ଏନ୍ତା, ଫିର୍ ଏନ୍ତା। ଠିକ୍ ଅଛେ, ଇ କୁନାରୁ ଫିର୍ ଏନ୍ତା ନେମା, ଫିର୍ ଏନ୍ତା, ଫିର୍ ଏନ୍ତା। ଏନ୍ତା, ଏନ୍ତା, ଇଟା ଇନୁ ଖତମ୍ ହେଇଛେ, ତ ଇନୁ ଫିର୍ ନେମା ଏନ୍ତା C କରି କରି। ଫିର୍ ଇନୁ ଏନ୍ତା, ଫିର୍ ଏନ୍ତା, ଫିର୍ ଏନ୍ତା, ଫିର୍ ଇନୁ ଏନ୍ତା, ଏନ୍ତା, ଏନ୍ତା। ଠିକ୍ ଅଛେ। ତ ଇନ ଆପଣମାନେ ଅଲଗା ଅଲଗା ଡିଜାଇନ୍ ବି କରିପାରବେ। ତ ଦେଖୁନ୍, ଆଉ ଗୋଟେ ମୁଇଁ ଆପଣମାନକେ ବତେଇ ଦଉଛେଁ। ଏନ୍ତା କରବେ। ଇନ ଲୋଟସ୍ ଡିଜାଇନ୍ ଦେଇ ପାରବେ, ଇନ ୟା ତ ଫୁଲ୍ ବି ବନେଇ ପାରବେ। ଇ ଟାଇପ୍‌ର କରି କରି ଇନ ଆମେ ପତର୍ ଦେମା। ଇ ଟାଇପ୍‌ର ଇନ ଆମେ ୟା ତ କିଛି ଫିଲ୍ ବି କରିପାରମା, ଏନ୍ତା ଚେକ୍ ଡିଜାଇନ୍ ଦେଇପାରମା। ଚେକ୍ ଡିଜାଇନ୍ ବି ଦେଇପାରମା। ଏଟାକେ ଆମେ ଫିଲ୍ ବି କରିପାରମା। ଏଟାକେ ଫିଲ୍ ବି କରିପାରମା। ତ ଇନ କାଣା ହେଇଛେ, ଆମେ ଭିତରେ ଫିଲ୍ ନି କରି, ଭିତରେ ଫିଲ୍ ନି କରି ବୋଲିକରି ଆମେ ଏଟାକେ ବାହାରେ ଫିଲ୍ କର୍ମା। ତ ସବୁବେଲେ ଧ୍ୟାନ ଦଉଥିବେ, ଭିତରେ ଯଦି ଫିଲ୍ କରୁଛନ୍ ବେଲେ ଇ ଦୁଇଟାକେ ଛାଡ଼ିଦେବେ, ଭିତରେ ଯଦି ଫିଲ୍ ନି କରବାର ବେଲେ ଇ ଦୁଇଟାକେ ଫିଲ୍ କରବେ। ଦେଖୁନ୍, ଇଟା ଯେହେତୁ ମୁଇଁ କିଛି ନି କରବାର୍, ତ ଇଟାକେ ମୁଇଁ ମଝିରଟାକେ ଭରି ଦଉଛେଁ ମେହେନ୍ଦିରେ। ଇ ଭିତରେ ଭର୍ନି ବୋଲିକରି ମେହେନ୍ଦିରେ ଇଟାକେ ମୁଇଁ ଛାଡ଼ିଦେନି। ଯଦି ଇନ ମୁଇଁ ଭରିଦେମି ଆଉ ଇନ ବି ଭରିଦେମି ବେଲେ ମିଶିଯିବା ଇ ଡିଜାଇନଟା। ତ ହେଥିର୍ ଲାଗି ଯେତେବେଲେ ହେଲେ ବି ଇଟା ବି ଏନ୍ତା ଇ ଟାଇପ୍‌ର କରବେ। ଆଉ ଇଟାକେ ନି ଇଟା କରବେ ନ, ଇ ଭିତରଟାକେ ଯଦି ଫିଲ୍ କରୁଛନ୍ ବୋଲେ ଇଟାକେ ନି କରବେ। ମନେ ରଖିଲେ। ଆପଣମାନେ ବି ଯଦି ମେହେନ୍ଦି ଶିଖବାର୍ ଲାଗି ଚାହୁଁଛନ୍ ବେଲେ, ଆମର୍ ରେଜିଷ୍ଟ୍ରେସନ୍ ଓପନ୍ ହେଇଗଲାନ। ମେହେନ୍ଦି ଶିଖିକରି କିଛି ପ୍ରଫେସନାଲ୍ ହେବାର୍ ଲାଗି ଚାହୁଁଛନ୍, ମେହେନ୍ଦିରେ ନିଜେ କେରିୟର୍ ବନାବାର୍ ଲାଗି ଚାହୁଁଛନ୍, ପଇସା ଇନକମ୍ କରବାର୍ ଲାଗି, ନିଜେ ମେହେନ୍ଦିରେ ପଇସା ଯଦି ଇନକମ୍ କରବାର୍ ଲାଗି ଚାହୁଁଛନ୍ ବେଲେ, ତ ଆମର୍ ରେଜିଷ୍ଟ୍ରେସନ୍ ଓପନ୍ ହେଇଗଲାନ, ଜଲ୍ଦି ଜଲ୍ଦି ଜଏନ୍ କରୁନ୍। ଆଜିର ଇ ଡେମୋ କ୍ଲାସ୍ ଆପଣମାନକେ କେନ୍ତା ଲାଗଲା? ଇ ଦୁଇଟା ଡିଜାଇନ୍ ଆପଣମାନେ ବି ଇଜି ଷ୍ଟେପ୍‌ରେ ଶିଖି ପାରଲେ କି ନି? ବାକି ଆପଣମାନକେ ବହୁତ ଡିଫିକଲ୍ଟ ଲାଗୁଥିଲା, ଇଜି ଷ୍ଟେପ୍‌ରେ ଶିଖି ପାରଲେ ତ? ମୋର୍ ଭିଡ଼ିଓ ମାନେ ଆପଣମାନେ କେନ୍ କେନ୍ନୁ ଦେଖୁଛନ୍ ଯେ ବି କମେଣ୍ଟ କରବେ।